ୱାଓ, ସୋ ବ୍ୟୁଟିଫୁଲ୍ ନା ଫ୍ରେଣ୍ଡସ୍? ଫ୍ରେଣ୍ଡସ୍, ଦେଖୁନ୍ ଇ ୱାଟରଫଲ୍ କେ, ଛୋଟା ସା ୱାଟରଫଲ୍, କେତେ ବଢ଼ିଆ ଦେଖା ଯାଉଛେ ପୁରା, ମାନେ ୱାଟରଫଲ୍ ଲେଖେ ମାନେ ଲାଗୁଛେ ପୁରା, ମାନେ ବହୁତ ବଡ଼ ୱାଟରଫଲ୍ ନା ହେଲେ ବି ଛୋଟା ସା ୱାଟରଫଲ୍ ଲେଖେ ଲାଗୁଛେ ପୁରା, ବଢ଼ିଆ ଲାଗୁଛେ। ଉପରେ ଲୁହାର ବ୍ରିଜ୍ ଆଉ ତଲେ ଇଟା ପାଏନ୍ ଯାଉଛେ ବୋଲେ ମସ୍ତ ଦେଖା ଯାଉଥିଲେ। ଏନ୍ତା ଲୁହାର ସିଢ଼ି ବି ହେଇଛେ, ତ ଲୁହାର ସିଢ଼ି ଚଢ଼ିକି ତାପରେ ଇଟା ସେ ରାସ୍ତାରେ ଆମେ ଇଟା ଦର୍ଶନ କରିକିରି ଯିବାର୍ ଲାଗି ଇ ରାସ୍ତାରେ ଚଢ଼ିଛୁଁ। ତ ଇ ରାସ୍ତାରେ ଆସ୍ଲା ବେଲେ ଆସିଥିଲୁ ଯେ ହେଥିର୍ ଲାଗି ଟିକେ ଝଗଡ଼ା ଝଗଡ଼ି ହେଇଯାଇଥିଲା। ସୋ ଏବେ ତ ଆମେ ଦର୍ଶନ କରି ସାରଲୁନ, ଦର୍ଶନ କରି ସାରିକିରି ଇଟା ଫେରୁଛୁ। ଉପରକେ ଆମେ ଚଢ଼ି ଯାଇଥିଲୁନ, ମ୍ୟାଡ଼ାମ୍, ମୁଇଁ ଆଉ ସାଞ୍ଚି କରି, ମାନେ ମ୍ୟାଡ଼ାମଙ୍କ ଝିଅ କରି, ଆଉ ଇଟା ସେ ବଡ଼େ ପାପା ଆଉ ବଡ଼େ ମମି ଆଉ ସେ ଆଣ୍ଟି କରି ଇଟା ଚଢ଼ୁଥିଲେ ବେଲେ ଆମେ ଉପରକେ ଚଢ଼ିକିରି ହେଟା ୱେଟ୍ କରିଥିଲୁ। ଆଉ ଠିକ୍ ଅଛି ଫ୍ରେଣ୍ଡସ୍, ଆଜିର ଭ୍ଲଗ୍ଟା ତାହେଲେ ଆମେ କଣ୍ଟିନ୍ୟୁ କର୍ମା। ଆପଣମାନେ ଭିଡ଼ିଓ ସହିତ ବନି ରହିବେ। ଆପଣମାନଙ୍କୁ ଭ୍ଲଗ୍ଟା ଯଦି ଭଲ ଲାଗେ, ତାହେଲେ ଆପଣମାନେ ନିହାତି ଭାବେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାକେ ତ ବିଲକୁଲ ବି ନାଇଁ ଭୁଲବେ। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଆସିଛନ୍, ସେମାନେ ନିହାତି ଭାବେ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯଦ୍ୱାରା କି ମୋର୍ ନେକ୍ସଟ ଭ୍ଲଗ୍ର ନୋଟିଫିକେସନ୍ ଆପଣମାନଙ୍କୁ ସବସେ ପହଲା ମିଲିଯିବା। ତେବେ ଫ୍ରେଣ୍ଡସ୍, ଚାଲୁନ୍ ଆଜିର ଭ୍ଲଗ୍ଟା କଣ୍ଟିନ୍ୟୁ କର୍ମା। ଆଉ ଇଟା ଘଣ୍ଟେଶ୍ୱରୀର ଲାଷ୍ଟ ଭ୍ଲଗ୍ ବି ହେବା। ଅଲରେଡ଼ି ମୋର୍ ଯେନ୍ ଦୁଇଟା ପାର୍ଟ ଯାଇ ସାରିଛେ, ଦୁଇଟା ପାର୍ଟରେ ସେକେଣ୍ଡ ପାର୍ଟର ଯେତେ ଦୂର ଯାଇଥିଲା, ତାର୍ ପରଠୁ ଇ ଭ୍ଲଗ୍ଟା ହିଁ ଆସ୍ବା। ତ ଆପଣମାନେ ଏନ୍ଜୟ କରୁନ୍। ଆଉ ତାହେଲେ ଠିକ୍ ଅଛି, କଣ୍ଟିନ୍ୟୁ କରୁନ୍। ହଁ, ଭୁଲି ଯାଇଛେଁ ଗୁଟେ କଥା, ଆକ୍ଚୁଆଲିରେ ୱେଲକମ୍, ଫେର୍ ଥରେ ମୁଇଁ ୱେଲକମ୍ କରୁଛେ ଆପଣମାନଙ୍କୁ ମୋର୍ ଭ୍ଲଗ୍ରେ। ଠିକ୍ ଅଛି ଫ୍ରେଣ୍ଡସ୍, ତାହେଲେ ଚାଲୁନ୍ କଣ୍ଟିନ୍ୟୁ କର୍ମା। ଏଇଟା ଆମେ ଚଢ଼ିଛୁଁ ଆଉ ସେ ପାଏନ୍ କେନ୍ତା ସ୍ପିଡ୍ ଅଛେ ନା, ଇଟା ଦଳ ମାନେ ଉପରେ ଅଛେ ଯେନ୍ ପାଏନ୍ର ଗଛ୍ ମାନେ, ଇଟା କେନ୍ତା ଯାଉଛେ। ଆଉ ଇଆଡ଼େ ତ गछ बनी जा रहा है तो। हाँ, उधर मत देखिए, आपको जहाँ चक्कर आ रहे हैं, मत देखिए, कुछ नहीं होगा। चलिए, मैं हूँ। अब मुझे डर नहीं लग रहा है, बिल्कुल मजा आ रहा है। मुझे मजा आ रहा है। अरे बाप रे, चक्कर आ रहा है, वहाँ से चल रहा है ना, चक्कर आ रहा है। व्लॉग में भी नहीं बोल सकते हैं। ଫ୍ରେଣ୍ଡସ୍, ଏବେ ଆମେ ବାହାରକେ ପୁରା ପଲେଇ ଆସ୍ଲୁନ, କିନ୍ତୁ ଇନୁ ସବୁଠୁ ବଡ଼ ଅସୁବିଧା କାଣା ଜାନିଛନ୍? ୱାଶରୁମ୍। ୱାଶରୁମ୍ ନାଇଁନ, ଯେନ୍ଟା କି ଏବେ ତ ପିକନିକ୍ ଟାଇମ୍, ତାପରେ ବହୁତ ଟୁରିଷ୍ଟ ବି ଆସବେ, ପିକନିକ୍ ବାଲେ ବି ବହୁତ ଆସୁଛନ୍, ବହୁତ ଦୂର ଦୂର ବି ଆସୁଛନ୍, ଲୋକାଲ୍ ଲୋକ୍ ବି ଅଛନ୍, ବଟ୍ यहीं पे खड़े हो। साबुन भी यहाँ पे है नहाने के लिए। धो ले, हाथ धो ले, चल। आइए ना इधर। थोड़ा सा लाना पानी हाथ में, कैसा ठंडा है? ଫ୍ରେଣ୍ଡସ୍, ସେ ଛୋଟା ସା ଯେନ୍ ୱାଟରଫଲ୍ ଅଛେ, ଆପଣମାନେ ଦେଖଲେ ନା, ଏଟା ତ ତାର୍ ଉପରେ ଆସିକରି ବହୁତ ମଜା ଆସଲା। ବଟ୍ ଆମେ ଏଇଟା ୱାଶରୁମ୍ ଖୋଜି ଖୋଜି ଆସିକରି ପହଞ୍ଚି ଗଲୁ ଇ ସାଇଡ଼୍ରେ। ତ ରୋଡ଼ର ଇ ସାଇଡ଼୍ରେ ଥିଲା ୱାଶରୁମ୍, ତ ନାଇଁ ମିଲଲା। ଆଉ କିନ୍ତୁ କେନାଲ, ମାନେ ଯେନ୍ ପାଏନ୍ ଯାଇଛେ କି ନାଇଁ, ପାଏନ୍ର ଏ ସାଇଡ଼୍ରେ ଏନ୍ତା ସିଢ଼ି ହେଇଛେ ତଲକେ, ମାନେ ହେନୁ ବୋଧେ ଗଧା ଗଧି କରସନ୍, ସାବୁନ୍ ସୁବୁନା ବି ଏନ୍ତା ପଡ଼ିଥିଲା। ତ ମୁଇଁ ପାଏନ୍କେ ଦେଖଲି ବେଲେ ଏଟା ସିଢ଼ିରେ, ମାନେ ସେ ସିଢ଼ିରେ ତଲକେ ଓହ୍ଲାଲି। ଆଉ ସେ ପାଏନ୍କେ ଟିକେ ଛୁଇଁକିନା ଆସ୍ଲି ବେଲେ ଏଟା ମ୍ୟାଡ଼ାମ୍ ମନା କରିଥିଲେ, କହିଲେ ନାଇଁ ଯା ହେ ତଲକେ, ଆଉ ନାଇଁ ଯା ବୋଲିକିରି। ପାଏନ୍ ଏ ନା, ଯାହା ହେଲେ ବି ବେଲେ ବହୁତ ସାରା ପାଏନ୍ ଅଛେ, ଫେର୍ ଟିକେ ବୋଧେ ନାଇଁ। ବେଲେ ସେଟା ମତେ ମନା କରୁଥିଲେ, ବଟ୍ ମୁଇଁ ଗଲି, ଟିକେ ଟଚ୍ କରିକିରି ଆଇଲି ସେ ପାଏନ୍କେ, ବଢ଼ିଆ ଲାଗଲା, ଆଉ ଟିକେ ମଜା ଆସିଗଲା। ତାପରେ ଏଇଟା ଆମେ ଆସିକିରି ବସିଛୁଁ, ୱେଟ୍ କରିଛୁଁ, ସେମାନେ ନୁହେଁ ଆସବାର୍ ତାଲି। ମ୍ୟାଡ଼ାମ୍ ଆଉ ମୁଇଁ ଇନୁ ବସିକିରି ୱେଟ୍ କରିଛୁଁ। ମ୍ୟାଡ଼ାମ୍ ସିଆଡ଼େ ସାଇଡ଼୍ରେ ଯାଇକି ଦେଖୁଥିଲେ, ଆସିଲେନ କି ନି ସେମାନେ, କେତେ ଦୂର ହେଲେନ ବୋଲି। ଆଉ ମୁଇଁ ଇନୁ ବସିଥିଲି। ଆଉ ଏଇଟା ଭିଡ଼ିଓ ବନା ଚାଲିଛେ। ଏବେ ମ୍ୟାଡ଼ାମ୍ ଆସିଯାଇଥିଲେ। ଆମେ ଆସିକରି ଇନୁ ପହଞ୍ଚି କରି, ମାନେ ଯେନ୍ ବ୍ରିଜ୍ ଉପରୁ ତ ପଲେଇ ଆସ୍ଲୁନ। ଏଟା ୱାଶରୁମ୍ ଖୋଜି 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 ଆମେ ଏତେ ଦୂର ଆସ୍ଲୁ। ଆଉ ତାପରେ ଗୋଡ଼ର ସତ୍ୟାନାଶ। ଗୋଡ଼ ତ ବହୁତ ଚିଆଲାନ। ତାପରେ ସେ ବଡ଼ି ମମି ଆଉ ବଡ଼େ ପାପା ଆଉ ସେ ଆଣ୍ଟି ଆଉ ସାଞ୍ଚି କରିକିରି ତକ୍ ନୁହେଁ ଆସବାର୍ ତାଲି ଅଛନ୍। ସେମାନେ ଧୀରେ ଧୀରେ ଚାଲୁଛନ୍ ନା, ତାଙ୍କର ଗୋଡ଼ ପ୍ରୋବ୍ଲେମ୍ ଅଛି ବୋଲେ, ଜଏଣ୍ଟ ପେନ୍ ଅଛି। ଆଉ ନୂଆ ସୁଜ୍ରେ ପୁରା ଘା। ଆଉ ମ୍ୟାଡ଼ାମ୍ ତ ତାଙ୍କର ନୂଆ ସୁଜ୍ ପିନ୍ଧିକିରି ଆସିଥିଲେ। କେନ୍ଥିର ଲାଗି କହନ୍? ଘଣ୍ଟେଶ୍ୱରୀ ଆସିଛନ୍ ନା, ବୋଲେ ନୂଆଟା ପିନ୍ଧିକିରି ଆଇଥିଲେ। ବୋଲେ ସେଟା ଚାଲି ଚାଲିକିରି ସେ ଛିଲି ଗଲାନ ସେ ଗୋଡ଼। ହେଲା, ଗୋଡ଼ ଚିଲି ଯାଇଛେ ବୋଲେ ଏବେ ଜାଣୁଛନ୍ ନୂଆଟା ପିନ୍ଧିଲେ କେନ୍ତା ହେସି। ତ ଆମେ ଆସିକରି ପହଞ୍ଚି କରି ଇନୁ ବସିଛୁ। ୱେଟ୍ କରୁଛନ୍। ଇନୁ ୱେଟ୍ କରିଛୁ, ସେମାନେ ଆସିଲେ ଆମେ ଫିର୍ ଯିମୁ ଆଉ। ମ୍ୟୁଜିକ୍, ମ୍ୟୁଜିକ୍। ଇଟା କେତେବେଲେ ତକ୍ ଖୁଲା ରହେସି? 8 ବଜେ ଲାଷ୍ଟ। ରାତିର୍ 8 ତକ୍? ରାତିର୍ 8 ତକ୍ ଲୋକ୍ ଆଏସନ୍? ହେଟା ଲାଇଟ୍ ଫାଇଟ୍ ଲାଗି ଯାଉଥିବା ନା? चलते हैं। ବଡ଼ା, ବିରି ବରା। ହଁ, ବିରି ବରା ଖାଉଛନ୍ ଏଦେ ବଡ଼େ ପାପା। ବଡ଼େ ପାପା ବିରି ବରା। ଏ ଦେଖ। बहुत अच्छा। Auto, auto. ମ୍ୟାଡ଼ାମ୍ ବସିଥିଲା ପରେ କିଛି ସମୟ ପରେ ସେମାନେ ସମସ୍ତେ ଆସିଯାଇଥିଲେ, ତ ଆମେ ସମସ୍ତେ ମିଶିକିରି ଫେର୍ ତଲକେ ପଲେଇ ଆସିଥିଲୁନ। ଆଉ ସେନୁ ଆସିକରି ଦହିବରା, ଗୁପଚୁପ୍, ଆଲୁ ମୁଢ଼ି ଏନ୍ତା ସବୁ ଖିଆପିଆ ଟିକେ କରିଦେଲୁ। ତାପରେ ଆମର ଅଟୋ ବି ଆସିଯାଇଥିଲାନ, ତ ଅଟୋ ଆସିଥିଲାନ ବୋଲେ ଆମେ ହେଟା ଖାଇ ଖୁଆ ଦେଲୁ ଆଉ ଅଟୋ ଆଡ଼େ ଗଲୁ। ଆଉ ଆଜିର ବ୍ଲଗ୍ ଏତ୍କି ହିଁ ଥିଲା, ଆଉ ଘଣ୍ଟେଶ୍ୱରୀର ଲାଷ୍ଟ ବ୍ଲଗ୍ ଇଟା ଥିଲା। ଫ୍ରେଣ୍ଡସ୍, ଆପଣମାନଙ୍କୁ କେନ୍ତା ଲାଗଲା, ଆପଣମାନେ ନିହାତି ଭାବେ କମେଣ୍ଟ କରିକିରି ଜଣାବେ। ତାହେଲେ ଫେର୍ ଥରେ ଦେଖାମା ଆଉ ଗୁଟେ ନୂଆ ବ୍ଲଗ୍ରେ, ନୂଆ ଦିନେ ଆଉ ନୂଆ ଟପିକ୍ ନେଇକିରି। तब तक के लिए बाय फ्रेंड्स, बाय।